ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜି ମୁଇଁ ଚିକେନ୍ର ଭଜା ରେସିପିଟେ ବନାମି, ଯାହାକି ବହୁତ ହି ସିମ୍ପଲ୍ରେ ବନାମି। ବହୁତ ସିମ୍ପଲ୍ ହେଲେ ତାର୍ ବହୁତ ଟେଷ୍ଟ ତାର୍ ଭଲ୍ ଲାଗ୍ସି। ସେଥିର୍ଲାଗି ମୁଇଁ ଚିକେନ୍ 300 ଗ୍ରାମ୍ ନେଇଛେଁ, ଛୋଟ୍ ଛୋଟ୍ ପିସ୍ କାଟି ଦେଇଛେଁ। ପିଆଜ ଗୁଟେ ଚୁନା ଚୁନା କରି କାଟିଛେଁ, ରସୁଣ ସାତ ଆଠ କଳା ଚୁନା ଚୁନା କରି କାଟିଛେଁ, କଞ୍ଚା ଲଙ୍କା ଚାରିଟା, ଲୁଣ ସ୍ୱାଦ ଅନୁସାରେ, ହଳଦୀ ଗୁଣ୍ଡ ଆଉ ଲଙ୍କା ଗୁଣ୍ଡ। ଆଉ ମୁଇଁ ଏଥିରେ କିଛି ମସଲା ଏକା ୟୁଜ୍ ନାଇଁ କରେ, ଖାଲି ଗରମ ମସଲା ଟିକେ ୟୁଜ୍ କରମି। ଦେଖୁନ୍, ବହୁତ ସିମ୍ପଲ୍ରେ ବନାମି। ସେଥିର୍ଲାଗି କଡ଼େଇ ଗରମ କରିଛେଁ, ତେଲ ଦେମା। ଆମର୍ କଡ଼େଇ ଗରମ ହେଲା ପରେ ସୋରିଷ ଗୁଟେ ଚାମଚ ଦେମା ଫୁଟଣ। କଞ୍ଚା ଲଙ୍କା, ରସୁଣ, ପିଆଜ। ତାକେ ଆମେ ଟିକେ ଗୋଲ୍ଡେନ୍ ହେଲା ତକ୍ ଭାଜିଦେମା। ବହୁତ ହି ସିମ୍ପଲ୍ରେ ବନାମି। ଆମର୍ ଭଜା ହେଇ ଆସିଲାନ। ତାପରେ ଆମେ ରଖିଥିବା ଚିକେନ୍କେ ଦେମା। ଆମର୍ ଚିକେନ୍ ଭଜା, ଏବେ ମୁଇଁ ଚିକେନ୍ ଦେଇଦେଲି। ତାପରେ ଟିକେ ଭାଜିଦେମା ଆମେ ତାହାକେ। ତାପରେ ଆମେ ଲୁଣ, ହଳଦୀ ଆଉ ଲଙ୍କା ଗୁଣ୍ଡ ଦେଇଦେମା। ତାପରେ ଆମେ ଏଟା ଭାଜିଦେମା। ତାପରେ ଆମେ ଏଟା ଭାଜିଦେମା। ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ ଭଲ୍ ଲାଗଲେ ଲାଇକ୍ କରବେ ଆଉ କମେଣ୍ଟ କରବେ କେନ୍ତା ଲାଗଲା ଯେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଛ, ପ୍ଲିଜ୍ ସବସ୍କ୍ରାଇବ୍ କରବେ। ଏବେ ଆମର୍ ଚିକେନ୍ରୁ ଟିକେ ପାଣି ବାହାରି ଆସିଲାନ, ତାପରେ ଆମେ ଟିକେ ତାକେ ଟିକେ ଶୁଖିଲା ହେବାର୍ ତକ୍ ଆମେ ଟିକେ ଏଟାରେ ଭାଜମା। ଦେଖୁନ୍, ଆମର୍ ସିମ୍ପଲ୍ ଭଜା ଏବେ ହେଇ ଆସିଲାନ, ଆଉ 5 ମିନିଟ୍ ଲାଗ୍ବା। ତାପରେ ଆମେ ଗରମ ମସଲା ଟିକେ ଦେମା, 1 ଚାମଚ। ଏବେ ଆମର୍ ସିମ୍ପଲ୍ ଚିକେନ୍ ଭଜା ହେଇଗଲା ରେଡ଼ି। ତାପରେ ଆମେ ପ୍ଲେଟ୍ ଗୁଟେ କାଢ଼ିଦେମା। ଏବେ ଆମର୍ ସିମ୍ପଲ୍ ଚିକେନ୍ ଭଜା ରେଡ଼ି ହେଇଗଲା। ଦେଖୁନ୍, ଆମର୍ ରେଡ଼ି ହେଇଗଲା ଆମର୍ ଭଜା।